ସୀତା ଯେତେବେଲକେ ରାବଣ ଚୁରେଇ ନେଲା ସୀତାକେ, ରାବଣ ଯେତେବେଲକେ ସୀତାକେ ଚୁରେଇ ନେଇ ଗଲା, ତ ସୀତା କାଁ ହେଲା ଯେ ରାଗ ନି ହେଲେ? ଓହୋ, ତୁମ ପରି ଥନ୍ ବୋଲ। ତୁମ ପରି ଥନ୍, କାନ୍ଦୁଥନ୍। କାନ୍ଦୁଥନ୍। ହଏ। ସୀତା କାଁ ହେଲା ଯେ ରାଗ ନି ହେଲେ? ରାଗ ନାଇଁ ହେଲେ। ଇ କଥା ପଚରିଥିଲେ। ହଏ, ହଏ। ତ ବାବୁ, ଯାହା ଜାନିଛ କହିଦେମା। ହଁ, ଯାହା। ଆଏ ଶୁଣ ଶୁଣ ସୁଖଜନ ଆଜ୍ଞା ଦେଇ କରି ମନ। ଆହା ରାମାୟଣର କଥାକେ ହେ ମୁଇଁ କରିବି ଗାୟନ। ରାମାୟଣ କଥାକେ ହେ ଆଜି କରିବି ଗାୟନ। ବାବୁରେ, ଆଗୋ ରାମଚନ୍ଦ୍ର ବିବାହ ହୋଇ ଗୋ ଏ ସୀତାଙ୍କୁ ଆଣିଲେ। ଆଗୋ ସୀତାଙ୍କର ତିନି ଭଉଣୀଙ୍କ ଇ ତିନି ଭାଇ ବିବାହ ହେଲେ। ଆଗୋ ତିନି ଭାଇ ସେ ତିନି ଝିଅକୁ ଯେ ବିବାହ ହେଲେ। ଆହା ଦଶରଥ ସଙ୍ଗେ ଧରି ଏ ଚାରି ଭାଇଙ୍କୁ ଆଣିଲେ। ବାବୁ, ଦଶରଥ ରାଜା ଯେତେବେଲେ ତାଙ୍କର ଚାରି ପୁଅକେ ବିହା କଲେ, ଆଚ୍ଛା, ଆଚ୍ଛା। କେନେ? ମିଥିଳା ରାଜ୍ୟରେ ଯେତେବେଲେ ସୀତା ସ୍ୱୟଂବର ଗଲେ ଧନୁ ଭଗ୍ନ କରିଥିଲେ, ଆଚ୍ଛା, ଆଚ୍ଛା। ସେଇ ଧନୁ ଭାଙ୍ଗିକି ରାମଚନ୍ଦ୍ର ଯେତେବେଲେ ଆସିଛନ୍, ହଁ, ହଁ। ସୀତାକେ ତ ବିବାହ ହେଲେ ରାମଚନ୍ଦ୍ର, ହେଲେ ସୀତାର ଆରୁ ତିନିଟା ବହେନ ଥିଲେ। ଆଚ୍ଛା, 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 ଆଚ୍ଛା। ବାବୁରେ, ସେ ତିନି ଭଉଣୀକୁ ଭରତ, ଶତ୍ରୁଘ୍ନ ଏବଂ ଲକ୍ଷ୍ମଣ, ଇ ତିନି ଭାଇ ଫେର୍ ବିହା ହେଲେ। ତ ଚାରି ଭାଇକେ ସେଇ ଚାରି ଭଉଣୀ ବିହା ହେଲେ। ଆନଲେ। ହଁ, ହଁ। ତ ବାବୁ, ଯେତେକେ ଆନିଛନ୍ ଘରକେ, ହଁ, ହଁ। ହେଲେ ଦଶରଥ ରାଜା ବିଚାର କଲେ। କାଣା ବିଚାର କଲେ? ମୋର୍ ତିନି ବହକେ, ହଁ, ହଁ, ହଁ। ମୁଇଁ ଟିକେ ପରୀକ୍ଷା କରମି ବୋଇଲେ। ଆଚ୍ଛା, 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 ଆଚ୍ଛା। କେନ୍ତା କରି ପରୀକ୍ଷା କଲେ? କେନ୍ତା କରି କଲେ? ବାବୁରେ, ଆଜି ମୋର୍ ଚାରି ବହ। ହଁ, ହଁ, ହଁ। ସବେ ଏକ୍ସଟ୍ରା ରାନ୍ଧିକରି ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ଆନିକରି ମତେ ଦିଅ ଯେ କାର୍ ସ୍ୱାଦିଷ୍ଟ ଖାଏନା କେନ୍ତା ହଉଛେ, କିଏ କେନ୍ତା ଚାଲି ଚଲନ କରୁଛେ, କିଏ ନିଜର ଶାଶ ଶ୍ୱଶୁରକେ କିଏ କେନ୍ତା ବ୍ୟବହାର ଦେବା ବୋଲିକରି ଦଶରଥ ରାଜା ବିଚାର କଲେ। ଯେତେକେ ବିଚାର କରିଛନ୍ ସଜନୀ, ସେଇ ସମୟରେ କାଣା ହେଇଛେ? ଆଗୋ ଗୋଟେ ଗୋଟେ କରି ସତେ ଆହା ଅନ୍ନ ଯେ ରାନ୍ଧିଲେ। ଆଗୋ ଦଶରଥ ପାଶକୁ ଗୋ ହେ ଆଣି ଅନ୍ନ ସମର୍ପିଲେ। ବାବୁରେ, ପହେଲା ଆସଲା କିଏ ଜାଣିଛ କେଁ? ଭରତଙ୍କର ସ୍ତ୍ରୀ। ଯେତେକେ ଆସିକରି ଅନ୍ନ ଦେଲେ ସେନେ, ବାବୁ, ସମସ୍ତେ ଅନ୍ନ ଦେଲେ ଠିକ କଥା। ହେଲେ ସୀତା ଲାଷ୍ଟକେ ଆଇଲେ। ହେଲେ ସେମାନେ ଆନିଛନ୍ ଅନ୍ନ ଠିକ କଥା। ହେଲେ ଖାଲି ଖାଇବାର ଟାଇମ ଦେଇଛନ୍। ଦେଖିଲେ ଦଶରଥ ରାଜା, ଆରେ, ଇ ମୋର୍ ବହମାନଙ୍କର ଏନ୍ତା ଗୁଣ। ଖାଲି ଖାଇବାରଟା ଆଗ। ବାବୁ, ଇଟା ଜାନିଥା, ଲକ୍ଷ୍ମୀମନ୍ତୀ ନାରୀ କାହାକେ କୁହାଯାଏସି? ଯଦି ଖାଇବାର ଆଗରୁ ତୋତେ ପାଏନ୍ ଦେଲା ବୋଲେ। ଆଚ୍ଛା, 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 ସେଟା ହଉଛେ ଲକ୍ଷ୍ମୀମନ୍ତୀ ନାରୀ। ଆଚ୍ଛା, ଆଚ୍ଛା। ଯେତେବେଲେ ଖାସି ମୁଇଁ ପାନ୍ ଗୋଡ଼େ ଥୁଇ ଦେସି। ତୁଇ ବନେ କଥା କହେସୁ ଗୋ, ଆଘ ଆନିକରି ଖାଇବାଟା ଥୁଇ ଦେବାର, ଖାସି ଖୁସା ହେଲେ ପାଏନ୍ ଆନସି। ହଏ, ବଲେ ମରେଇ ଦେସି, ମରାବାର ଲାଗି। ହେଁ? ବାବୁ, ତ ଯେନ୍ ନାରୀ ପହେଲା କରି ଇଟା ଦୁନିଆରେ ପ୍ରଥମ କରି ପାଏନ୍ ଦିଆଯାଏସି, ତାପରେ ଅନ୍ନ ଦେବ। ହେଁ? ତ ଯେ ସଖା, ତାହାକେ କୁହାଯାଏସି ପତିବ୍ରତା ନାରୀ କିମ୍ବା ଲକ୍ଷ୍ମୀବନ୍ତ ନାରୀ କୁହାଯାଏସି। ତ ସଜନୀ, ତ ସେଇ ତିନି ଜଣ ଯେନ୍ ଆଇଥିଲେ, ତାଙ୍କର ତିନି ବହ, ସେ ତିନି ବହ କିଏ ପାନ୍ ଆନି ଖାଲି ଖାଇବାରଟା ଆନିଛନ୍। ହେଲେ ଇ ସମୟକେ କେଣା ହେଇଛେ? ଭୁଜନି ହାତେ ଅନ୍ନ ଧରିଛନ୍ ସୀତା, ଆର୍ ଡେବ୍ରି ହାତେ ପାଏନ୍ ଧରିଛନ୍। ଇ ସମୟରେ କାଣା ହେଲା? ପବନ ବହୁଛେ, 49 ପବନ ବହିଗଲା ଯେ ସେଇ ଅନ୍ନରେ ଆନିକରି, ଅନ୍ନରେ ଗୁଟେ କୁଟାଟେ ପଡ଼ିଗଲା। ଯେନ୍ ଅନ୍ନ ଧରିଥ। ହଁ, ହଁ। ବାବୁରେ, ଆଗୋ କି ବୁଦ୍ଧି କରିବି ବୋଲି ଏ ସୀତା ମନରେ ଭାବିଲେ। ଆଗୋ କୁଟା ପଡ଼ି ଅଛି ଅନ୍ନ, କିପରି ଦେବି ଯେ ଭାବିଲେ। ସଜନୀ, ଯେତେବେଲେ ସୀତା କୁଟାଟେ ପଡ଼ିଛେ, ଛି। କେନ୍ତା କରି ଦେମି? କେନ୍ତା କରି ଇଟା ଦେମି? ଯଦି କୁଟାଟେ ପଡ଼ିଥିଲେ କେନ୍ ପାଏନ୍ କି ଭାତ କାହାକେ ଦେସୁଁ କେଁ ଆମେ? ନାଇଁ ତ। କେହି ନି ଦଉଁ। ସେଟା ଫେନ୍ ପହେଲା କରି ସୀତା ରାନ୍ଧିକରି ଦେବେ। ପହେଲା କରି। ଦେଖିଦେଲେ ଏ କୁଟାଟେ ପଡ଼ିଛେ। ଇଆଡ଼େ ପାଏନ୍ ଥୁଇଦେଲେ ତ ଥୁଇଲା ପାଏନ୍ରୁ ନିଜର ଶଶୁରକେ ନେଇକରି ଦେଇ ନି ପାରେ। ନାଇଁ ଦେଇପାର। ଅନ୍ନ ଥୁଇ ବି ନି ପାରେ। ଦୁଇ ହାତେ ଦୁଇଟା ଧରିଛନ୍। କେନ୍ତା କରମି ବୋଇଲେ। ସଜନୀ, ଆଗ ରାଗ ତମ ହୋଇ ସୀତା ନେତ୍ରରେ ଚାହିଁଲେ। ଆଗ ରକ୍ତ ବର୍ଣ୍ଣ ହୋଇ ନୟନ ଗୋ, ଏ ସତେ ଅଗ୍ନି ଯେ ବାହାରିଲେ। ବାବୁରେ, ଯେତେବେଲେ ସୀତା ରାଗ ରାଗ ତମ ତମ ହେଇକରି। ରାଗ ହେଇକରି ସେ କୁଟାକେ ସେ ଥାଲିରେ ଧରିଥନ୍, ଆର୍ ସେ କୁଟାକେ ରାଗ ହେଇକରି ସୀତା ନିଘା କଲେ। କାଣା କରମଟେ କଲୁ ମତେ? ରକ୍ତ ବର୍ଣ୍ଣ ବହିଗଲା ଆଖିରୁ, ନିଆଁ ବାହାରି ପଡଲା ଆଖିରୁ, ଆର୍ ସେ କୁଟା ଜଲିଗଲା। ଆହା। ବାବୁରେ, ସେଟା ଦଶରଥ ରାଜା ଦେଖୁଥନ୍, ସେଟା ଦଶରଥ ରାଜା ଦେଖୁଥନ୍। ଓହୋ। ବାବୁରେ, ଦଶରଥ ରାଜା ତେଣୁ ବିଚାର କଲେ। କାଁ ବୋଲି? ଆରେ, ମାଝି ମନୁଷ ଯେବେ ହଉ ତ ମାର ନି ଲାଗୁ। ଘରେ ଥିଲେ ମାଝି ମନୁଷ କେବେ ନି ଲାଗ। କେତେ ଆମେ ଆଜି ଲାଗି ଯାସୁ, କାଲକେ ପଟି ଯାସୁ, କାଲକେ ଲାଗି ଯାସୁ, ଆଜି ବେଲାକେ ଲାଗିଥିନୁ ଅଛରେ। ବାବୁ, ତ ମାଝି ମନୁଷ ବାଧ୍ୟ ଲାଗବୁ। ତ ଦଶରଥ ରାଜା ବିଚାର କଲେ, ଆରେ, ସୀତା ଏଡ଼କି ନାରୀ ଗୁଟେ, ତେଜସ୍ୱୀ ନାରୀ। ତାକର ଆଖିରୁ ଯଦି ଏ କୁଟାଟେ ଦେଖିଦେଲେ, ଏ କୁଟା ଜଲିଗଲା, କାଲକେ ମୋର ପୁଅ ଆର୍ ମାର ଲାଗବେ। ଯଦି ରାଗ ହେଇକରି ମୋର ପୁଅକେ ଦେଖିଦେଲେ, ମୋର ରାମଚନ୍ଦ୍ର ପୁଡ଼ିକରି ମରିଯିବା। ବୋଲିକରି ଚିନ୍ତା କଲେ। ଯେତେବେଲେ ସୀତା ଅନ୍ନ ଦେଲା ବେଲକେ ସୀତାକେ କହିଲେ ଦଶରଥ ରାଜା, ଆଗୋ ଏକ କଥା ମାଗୁଅଛି ମା, ଏ ମତେ ତୁମେ ଗୋ ତ ଦେବ। ଆଗୋ ସତ୍ୟ କର ମାତା, ଏ ସତ୍ୟ ତୁମେ ସତ୍ୟ କର। ବାବୁରେ, ସୀତାକେ ଦଶରଥ ରାଜା ମାଗଲେ, ମୁଇଁ ଗୁଟେ ଜିନିଷ ତୁମକୁ ମାଗମି, ତୁମେ ମତେ ଦେବ, ତା ପଛେ ତୁମର ଅନ୍ନ ମୁଇଁ ଖାଇମି ବୋଇଲେ। ମୋର ଯଦି ପାଖେ ଥିବା ବାପା, ମୋର ପାଖେ ଯଦି ଯେକୌଣସି ଜିନିଷ ଅଛେ, ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କହୁଛେଁ, ତମକୁ ଦେମି ବୋଇଲେ। ଆର୍ ଲୋଭେ ନାଇଁ ହୁଏ ବୋଇଲେ। ହଁ। ତାହେଲେ କାଣା ମାଗଲେ? କାଣା ଗୋ? ଆଗୋ ରାଗ ତମ ହୋଇ ମାଗ, କାହାକୁ ନୟନ ଦେଖିବୁ। ଆଗୋ ଏହି କଥା ମାଗୁଅଛି ମା, ଏ ତୁଇ ହରଷରେ ଦେବୁ। ବାବୁରେ, ରାମଚନ୍ଦ୍ର, ସରି, ସେଇ ଦଶରଥ ରାଜା କହିଲେ, ତୁଇ ମା, ମତେ ଏଇ କଥା ଦେ ଯେ ରାଗ ହେଇକିରି କାହାକେ ତୋର ନେତ୍ରରେ ନି ଚାହିଁବୁ ବା ତୋର ଆଖିରେ ନି ଚାହିଁବୁ। ଇଟା ମୁଇଁ ତୋତେ ମାଗୁଛେଁ ବୋଇଲେ। ନାଇଁ, ନାଇଁ, ରାଗ ହେଇକି ନି ଦେଖିବୁ ବୋଲିକିରି କହିଲେ। ତ ବାବୁ, ତେଣୁ କରି, ଆଗୋ ତେଣୁ କରି ସେଇ ସୀତା ରାବଣକୁ ରାଗ ନ ହୋଇଲେ। ନେଲେ ରାବଣ ଯେନ୍ ଚୁରେଇ ନେଲା ସୀତାକେ, ସୀତା ତେଜସ୍ୱୀ ନାରୀ, ଦେଖି ଦେଇଥିଲେ ରାବଣକେ, ହେ ରାବଣ ହେନେ ପୁଡ଼ି ଯାଇଥିତା। ବାବୁରେ, କଥା ଦେଇଥିଲେ ତାକର ଶଶୁରକେ ବୋଲି, ଦଶରଥ ରାଜାକେ ବୋଲି କରି, ସେ ମୁଡ ଗାଜି କରି କାନ୍ଦୁଥନ୍ ପାଛଲେ ରାଗ ନି ହଉଥନ୍। ହଁ, ହଁ। ଆଗୋ ତେଣୁ କରି ସେଇ ସୀତା ରାଗ ନ ହୋଇଲେ। ଆଗୋ କାନ୍ଦି କାନ୍ଦି ରାବଣ ସଙ୍ଗେ ଗୋ ଏ ସତେ ଲଙ୍କାପୁର ଗଲେ। ତେଣୁକରି ସଜନୀ, ରାବଣକେ ସୀତା ରାଗ ନି ହେଇ। ଓହୋ। କାନ୍ଦୁଥନ୍ ପାଛଲେ ରାଗ ନି ହେଇ। ତାକର ଶଶୁରର କଥାକେ ମାନି। ହଁ, ହଁ। ହେତି ଲାଗି ଆଜିକାଲି ନାରୀମାନେ ବି ସମସ୍ତେ ଶଶୁର ଶାଶୁର କଥା ମାନବାର କଥା। ମାନବାକେ ପଡବା। ଯେ ସଜନୀ, ଘାଏ ଯ ମୋର ମାଇକେ ଆନି ଦେବ ଯ। ନା ଗୋ। ଆରେ ହଏ ଗୋ ମୋର ଦୂତୀ ସଇ, ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଦୂତୀ ସଇ। ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଗୁଲଗୁଲା ଗୋ ଦୂତୀ। ମୋର ବାପରେ, ଏତେ ତେଜସ୍ୱୀ। ହଁ ଗୋ, କଥା ନାଇଁ। ଆଗୋ ଗୁଲଗୁଲା କଲା ଗୋ ଦୂତୀ। ମୋର ଗୁଲଗୁଲା ଛିଡ଼ି ଗଲା ନ। ଏ ବା, ଗୁଲଗୁଲା ନାଇଁ ଛିଡ଼ା, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ମୁଇଁ ତ ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହେ କି ସଜନୀ? ହଏ କି ବାପା? ତାହେଲେ ତୁମେ ଘାଏ ଯ ମୋର ମାଇକେ ଆନି ଦେବ ଯ। ଆଗେ ବାବୁ। ଓ ବା। ଯେନ୍ତା ତାକର ଶଶୁରର କଥା ମାନଥିଲେ, ଯେନ୍ତା କଥା ଦେଇଥିଲେ, ହଁ। ମୋର ବି କଥାଟେ ହେନ୍ତା ମାନବା ବଏଲେ, ମୁଇଁ ଯିମି, ଆନିଦେମି। ଆଚ୍ଛା ହଉ, କାଏ କଥା କହ। ଜାଣା ବି କହେମି, ମାନବ? ଆଚ୍ଛା ହଉ, ତୁମେ ଜାଣା ବୋଲବ ତାଣା ମାନମୁ। ମୁଇଁ ଜାଣା ବୋଲେ ତାଣା ଦେଇ ପାରବ? ଇଟା ଗୁଟେ କଥା। ହଁ। ତୁମେ କହିଥିତ ବୋଇଲେ ତ ସଜନୀ, ଆର୍ ବୋଇଲେ କାଣା ଦେମୁ? ଦେବ ସତେ? ହଁ। ବୋଇଲେ ସୋର କରିଦେବ କି ଲେଖିକିରି ଦେମି ଖଣି? ନାଇଁ, ନାଇଁ, ଲେଖିକରି ଦିଅ। ଲେଖିକିରି ଦେମି? ହଁ। ଆଗୋ ବାଦଲର ବାପା। ଦିଅ ତ ଗୋ, ଆମର ଉଦ୍ଧବର ବାପାଟା ଦିଅ। ଆଦେ ଧର। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଲିଷ୍ଟ ଦେଇଛ ଗୋ ମାଦଲର ମା। ଆର୍ ତଲେ ଶୁଇବ କାଁ ସାଗୁର ବାଗୁର ନା ଗୋ ଦଦା? ଇଏ ମା ଗୋ ଝୁମରା ଦେଖ ତ ଗୋ, ଛାଟପର ହେଇ ଶୁଇଲେ ନାଇଁ ହେତା। ଯେ ସଜନୀ, ତାହେଲେ ତୁମେ କେନେ ଥିବ? କେନେ ଥିବି? କେନିକେ ଆନି ଦେବ ଗୋ? ଓ, ହେନ୍ତା ନାଇଁ ବାତୁ। ହଁ। ଘରେ ଥିବ, ଘରକେ ନାଇଁ ଦେମି। ନା ଗୋ ଦଦା। ଏ ତୁମେ ନାଇଁ କଲେ ନାଇଁ ଚଲେ। ହଇ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ କଲେ ନାଇଁ ଚଲେ। ମୁଇଁ ଗଲେ ନାଇଁ ଚଲେ। କାଁ ରେ ଯେ ନାଇଁ ଚଲେ? ନାଇଁ, ନାଇଁ, କାଁ ହେଲା ଯେ ନାଇଁ ଚଲେ କହ ତ? ବିଗିଡ଼ି ଯିବୁ ମା, ମନେ ସାଙ୍ଗ ନି ହେବୁ। ମା ଗୋ, ମୁଇଁ ତୋର୍ ନେ ସାଙ୍ଗ ହେମି ବୋଲଛେ। ସଜନୀ। ମରା ପିଲା କାହିଁ, ମୁନୁଷ ପିଲା କାହିଁ? ଏ ତୁମେ ନାଇଁ କଲେ ନାଇଁ ଚଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ହଁ। ମୁଇଁ କେନ୍ କୁଲକା ଢୁଣେଇ ହେଇଯିମି ଅଧ ରାତିରେ? ଇ ଏରିଆ ପୁରା ଦେଖ। ସିଧା ପଲେଇ ଆବ। ଏ ମୋର୍ ଦାଦା ଯେନ୍ ଶୁଇଛନ୍ ତାକର୍ କୁଲକେ ଦେଖବ। ହଁ। କାଁ? ବା, କାଲି କହୁଥିଲେ, ଏଇ ଛୁଆ ନି ଶୁଇଲେ ମୁଇଁ ଯିମି କାଁ ବୋଲେ, ତୋର ଛୁଆ ଉଠିଲେ ଫେନ୍ ଯିବୁ କାଁ ଗୋ? ଏଇଟା ବଇଛନ୍ ଯେ। ସଜନୀ, ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ, ଏ ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ, ମୋର୍ ମାଇକେ ଆନବ ନା ରେ ଗେଲେ। ଗୋ ଗୃହ ବିରତି। ଆଗ ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ଇ ପ୍ରବେଶ ହଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମହାଶାନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଏମନ୍ତ ସମୟେ ଦୂତିକା ପ୍ରିୟ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ। ଡରୁଛେ ବସି, କାର ମୁହାଁ ଦେଖି ଆଗୋ ପିଲା। ଆଁ? ଆ ଦେଖ, ହରଷ ନନ୍ଦ କୁମର ତ ବେଲା ବନେ କଲା। ଆର୍ କେନ୍ତା ସିଦ୍ଧାନ୍ତ ମୁଡ଼ ଚାବି ଦେଇଛେ? ଡୁକ୍, ଡୁକ୍, ଡୁକ୍ ଦେଖୁଛେ। ଜିନିଷ ବଏଲେ? ଇ କୁଞ୍ଚାରେ କାଣା ଅଛି କି? ହଏ, ତୋର ବୁଆ ଥୁତନା ପିନ୍, ସେଫ୍ଟି ପିନ୍ କେ ନିଧା କରୁଛେ। ଯେ ମାମୁଁ, ଇଟା ସେ ବାବୁ? ଇଟା ସେ ବାବୁ ହେଲେ ମୋର୍ ନାଁ ହଉଛେ କୁକୁରା ଡାବୁ। କାଣା ଡାବୁ? କୁକୁରା ଡାବୁ ରେ ମା। ଇ ତିହାର ବାର ଦିନ କୁକୁରା ଡାବୁ ତୁଇ। ଏ ମା, ହେନା କାଣା ତିହାର ବାର ଦିନ କୁକୁରା ଢାବି ଦବୁ ବୋଲେ କାନ ଯେ କୁଜିବୁ। ହେନ୍ତା ନାଇଁ ମାମୁଁ, କାଥି ଲାଗି କହୁଛି ଜାନିଛୁ? କାଁ ହେଲା ଯେ? ମତେ ଇଟା ବାବୁ ନୁହେଁ ମିତା ଲାଗୁଛେ। କାଁ ହେଲା ଯେ? ହଏ ଗୋ, ବାବୁକେ ତ ଗଲା ବର୍ଷ ଦେଖିଥିନି। ହଁ, ହଁ। ଏଡ଼କିଟେ ଥିଲା, ମୁଠା ଏଡ଼େଟେ ଥିଲା। ହଏ, ହଏ। ଇ ଦିହି ପାନ କାହିଁ ପାଏଲା? କହ ମତେ ହେଟା ତୁଇ କହ। ଏ, ହେଟା ଗଲା ନିସୁର ବାବା। ଆଏଁ? ପିଲା ଜିନିଷ ଖାଉଛେ ଏବେ। ଜିନିଷ ବୋଇଲେ କାଣା? ଜିନିଷ ବୋଇଲେ ନେସୁର ବାବୁ। ଆଏଁ, ହେଁ। ପିଲା ଗଛ ଖାଇକି ରଜ ଲେଖାନ ବଢୁଛେ। ଇଏ ମା ହଇ କି ବାପ ଧନ କଳା କନ ନାଇଁ। ହେ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ। ହଁ, ହଁ। ଏତେ ରାତିରେ? ଯେତେବେଲେ କାମ ପଡବା, ହେତେବେଲେ କେ କେନ ଡାକି ଦେମି ଗୋ। ଇଏ ମା, ହେନ୍ତାର ଜଣେ ବି କାମ ଅଛେ, ମତେ ଖୁଲି ଖୁଲା କରି କହ। ବାବୁ, ହଁ। ଖୁଲିକି କହିଦେମା ନାଇଁ କା? ହଁ, ଖୋଲ। ଖୋଲି ଦଉଛେ ମୁଇଁ ଆଘ। କାଣା ଖୋଲୁଛୁ? ଇଏ ମା, ମାରିଦେଲା ରେ, କାଲ ମୁହାଁ। ଇ ସାମାନ ପତର ଖୁଲବାନି ତତେ। କାଣା ସେ? ଛି, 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 ଛି। ତୁଇ ନାତି ନାତେନ୍ ଦେଖିଲୁ ନା ନାଇଁ ଜାନୁଛୁ। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମନର କଥା ଖୁଲିକିରି କହ ବୋଲଛନ୍। ହଏ। ହଏ, ହଏ। ଗୋଠେଇକିରି ପଲାବାର ବିଚାର କରୁଛେ। ଇ ଟିକେ ଲୁବନିଆଟା ଗୋ। ଲୁବନିଆଟା। ହଁ। ଯେ ପଚରାସି ପିଲା କେନେ କାଁ? ମାମୁଁ ଗଏ, ଆଗ ଦୂତୀ ବୋଲି କିମ୍ପା ଡାକିଲ। କାଁ ହେଲା ବସି ଗୋ, ଧଙ୍ଗରା ପିଲାର କାଁ ଅସୁବିଧା ହେଲା ବୋଲୁଛେ, ମୋର୍ ମନଟା ଘାରି ହଉଛେ ଡାକ ଶୁନଲା ବେଲୁ। ମାମୁଁ ଗଏ, ଆଗ ଦୂତୀ ବୋଲି କିମ୍ପା ଡାକିଲ। ମୁଇଁ ପୁରା ଛୁଆ ଛାଡ଼ିକିରି ପଲେଇ ଆଇଛେ, କେନ୍ ମାଇଝି ଆବା କା କହ ତ ତୁଇ, ଜାନୁଛୁ କି ନାଇଁ ଜାନବା? ଇ ଦୂତୀ ଛୁଆ ପିଲାର ମା, ତାର ଛୁଆ ମାନେ ଛୋଟ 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 ବସୁ କି ନାଇଁ ଏ ବୁଆ, ଜାନୁଛୁ କି ନାଇଁ ତୁଇ ଜାନବା? ମୁଇଁ ଆର୍ କେନେ ଜାନୁଛେ? କେନେ ଜାନୁଛେ, କେନେ ଜାନୁଛେ ବୋଲଛେ। ମୁଇଁ ପୁରା ଛୁଆ ମତେ ଚିନ୍ତା ପଶିଛେ। ବନେ ବଡ଼ ବଡ଼ ହେଲେ ନ ପରେ ଛୁଆ ଛାଡ଼ିକିରି ଯାଇ ପାରି ତାହିଁ ଯାଉଛ। ଏ, ଗୁଟେ ଲାଗିଛେ ତାଲ। ହେଥିର୍ ମୁଇଁ ଡାକ ଦେନି ନା ବୋ। ଏ, ଛୁଆଇ ଯା ଦେଖୁଛେ ଛୁଆକେ। ଆଗ ଶୁଇଛେ କି ଚେତିଛେ, ଶୁଇଛେ ଯା ବି ହୋ। ଏ ବାସୁ, ଛାଟ କରି ଶୁଏଇ ଦିଅ ଟିକେ। ଏ, ମୋର୍ ମା ଡାକଲେ ତାର ବୁଆ କାହିଁ ଗଲା ଯେ କି ଜାନେ। କାନ୍ଦଲା, କାନ୍ଦଲା ଆର୍ ଶୁଇଛେ। ଦେଖିଲୁ? ହଁ। ହେତି ଲାଗି କହୁଛେ ନା ଗୋ ମାମୁଁ। ଗୋଟେ ତାକର ବା ଧରିଛନ୍ ଗୋ, ଏ ଧରିଛନ୍। ମାମୁଁ ଗୋ, ଆଗ ଦୂତୀ ବୋଲି କିମ୍ପା ଡାକିଲ, ଏ କାର ମୁହାଁ। ଆଗ ଦୂତୀ ବୋଲି କିମ୍ପା ଡାକିଲ ମୋହନ। ଇଟା କାଣା ହେଲା ଗୋ? ମୁଇଁ ଟିକେ ପରର ଦୁଃଖୀରେ ଦୁଃଖୀ ହେଇଯାସି ଗୋ। ଆଗ ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। ଏ ବୁଆ, ଏ ବୁଆ, ମାର ରେ, ଛାଡ଼, ଛାଡ଼, ଛାଡ଼। ଗୁଟେ କୁଛେ, ମା ପର ଭେବା। ହାତ କେନ୍ଟା, ଗୁଡ଼ କେନ୍ଟା ନାଇଁ ଜାନବାର ଧଙ୍ଗରା ପିଲା ତ। ଆର୍ ମୁଇଁ ଗୁଟେ କେନ୍ତା ମାଇକିନା ଯେ ମୋର୍ ହାତ ଗୁଡ଼ ସବୁ ସମାନ ଦିଶସି ଗୋ ମାମୁଁ। ଏ ଦେଖ, ଗୁଡ଼ ଟେକି ଦେଇଥିଲା, ଆର୍ ମୋର ବୋଲଥୁଛୁ କାଁ? ନାଇଁ ଗୋ, ତମେ ଉଲ୍ଟି ହେଇ ପଡଲ କି ନି? ଏନ୍ତା କରି ପଡଲି। ବୋଲେ ହାତଟା ଇଆଡ଼େ ଅଛେ କାଁ ବୋଲୁଥିନି ମୁଇଁ। ଓହୋ। ବୋଲେ ହାତଟା ମୋର ଆଡ଼େ ପଡଲା କାଁ? ଆଜିକାଲି ସବୁ ଫୋଲ୍ ସାର୍ଟ ଖାଇ ଦଉଛେ କି ନି? ଏ ତ ଗୁଡ଼ ଆର୍ ହାତ ସମାନ ଅଛେ। ନାଇଁ ସମାନ ଅଛେ ମୋରଟା ନା ଗୋ। ମରନ ହରିଆ। ଗୁଡ଼ ବି ତ ହାତ ଏଡ଼େ ଏଡ଼େ ଅଛେ। ମା ଗୋ ହେଇଛେ। ଆଗୋ ବାବୁ, ଜାଣା ବି କହ, ମୋର୍ ସୁନା, ମୋର୍ କୁନୁମୁନୁ, ମତେ ଲୁକେଇ କରି ନାଇଁ କହବୁ, ଖୁଲି ଖୁଲା କରି କହ। ନାଇଁ ଗୋ, ମୁଇଁ ପୁରା ଭିତରୁ କହେସି, ମୁଇଁ ଜାଣା କହେସି। ମାମୁଁ ଗୋ। କହେସି କହେସି ଆର୍ ଶୁଇ ପଡସି। କାଁ କହେବ, କେତେ ହେଲେ କହେବ, କହି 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 କରି ତାର ସେ ବସେ ଆର୍ ତୁମର ଶୁଇ ପଡ। ହେତି ଲାଗି ମାମୁଁ ଗେ, ଆଗ ଦୂତୀ ବଲି କି ପାଇଁ ଡାକିଲ, ଦୂତୀ ବଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗେ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ମାରି ଦେଲ ଗେ। ମାମୁଁ ଗୋ, ଏ ମା ଗୋ, ମା ଗୋ, ମୋର ମାମୁର ପୁଅ ବଲମି ପଛେ ଉଅ କରବୁ, ମାମୁଁ ଗୋ ବଲେ ଉଅ କରଛି। କିଏ ଜାନଛେ ତାର ବୁଝବାଟା ଭୁଲ। ଦୁଇ ଲୋକର ପାଟି ତ ସମାନ ଶୁଭୁଛେ। ଯେ ମାମୁଁ ଗୋ, ଆଗ ତୁମେ ରଜା ଘରର ପିଲା ଗୋ। କାଣା ତୁମର ଋଣା ହେଲା ବା? ତୁମେ ରଜା ଘରର ପିଲା ଗୋ, ତୁମର କାଣା ଊଣା ହେଲା ବା? ତାର ବୁଆ କାଣା ନାଇଁ ରଖିଦେଇ କହ ତ? ଇ ଧଙ୍ଗରା ପିଲାକେ ଦେଖ। ମା ଗୋ, ବସିକିରି 60 ବରଷ ତ ଖାଇଲେ ବି ନାଇଁ ସରେ। ଯାଇ ଦେଖବୁ ବାଡ଼ିଟେ ଧରିଛେ, ଢିଙ୍ଗ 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 କିନ୍ଦ୍ରୁଛେ। ଇ ଠେଙ୍ଗୁଆ ପିଲାକେ ଦେଖ। ମାମୁଁ ଗୋ, ଆଗ କାହା ଲାଗି ହେଉଛ ପାଗଲ, କାହା ଲାଗି ହେଉଛ ପାଗଲ ମୋହନ? ହେମାନନ୍ଦ ବଳା ଗୋ। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ? ଇ ପିଲା କାନ ବୁଝି ନାଇଁ ପାରବା। ମାମୁଁ ଗୋ, ଆଗ ପଡ଼ି ଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ପଡ଼ି ଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ଏବେ କେନ୍ତା ତୁମେ ସୁଖୀ ଗଲ, ଏବେ କେନ୍ତା ତୁମେ ସୁଖୀ ଗଲ ମୋହନ, ହେମନ୍ତ ବଳା ଗୋ। ନାଗା ବାବୁ ଗା। I, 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 I. ତୁଇ କାରେ କଲିଆ ଠୁସା? ବାପୁ ମାନଙ୍କର ମେଛା ନାଇଁ, ପିଲା ମାନଙ୍କର ମେଛା। ମୁଇଁ ମେଛାକେ ଦେଖୁଛେଁ କେନେ, ମୁଇଁ ତ ସାଇଜକେ ଦେଖୁଛେଁ। ହଏ, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି ମାମୁଁ। ହେଲେ କାଥି ଲାଗି ନାଇଁ ଆଇଥିତି? ଆସବାର କାରଣ ହଉଛେ କାଣା ଜାନିଛୁ? ଆଗ ତୁମ କାର୍ଯ୍ୟ କରିବାରେ। I, I. ଆମର ସେ ଯଜ୍ଞ କମିଟି ଆଜ୍ଞା ମାନେ ଦୁତି କୃଷ୍ଣଙ୍କୁ 100 କୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ। ହରି ବୋଲ। ଆଉ ଏକ ବାର। ହରି ବୋଲ। ମାମୁଁ, ଅଲଗା ମାଇଝି ହେଇଥିଲେ ନାଇଁ ଆଇଥିତା। ହେଲେ କାଥି ଲାଗି ମୁଇଁ ଆଇନି ଜାନିଛୁ? ନାହେଲେ କଅଁଲି ଛୁଆ ଛାଡ଼ିକିରି ଆଇବୁ କାଁ? ଚୁର୍ ବୋଲୁଛେ ମୁଇଁ, ଠେଣ୍ଡ ବୋଲୁଛେ ମୁଇଁ, ବାଘ ବୋଲୁଛେ ମୁଇଁ, ଆମର, ଆଏଁ? ହେଲେ କାଁ କରବୁ ମାମୁଁ, ମତେ ପଇସା ଲୁଭଟା ଖାଇ ଦଉଛେ। ଯେଭେ ମରମି, ପଇସାର ମରମି। ଆର୍ ତୁଇ କାଇଥି ମରବୁ? ତୁଇ କାଠେ ମରବୁ। କାର ମୁଆଁ ମତେ ପଇସା ଥି ମରବା ବୋଲଛେ, ମୋର୍ କାଣା ଉଣା ଅଛେ ଗୋ ବା? ଇତାର ମୁହଁ ପତ୍ କାଟି ନାଇଁ ପାରେ ରେ କା। ମାଗୋ, ମୁହଁ ଜର ଅଛେ ପିଲାର, ହେତି ଲାଗି ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ, ହେ ନନ୍ଦ ବଳା ଗୋ। ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଜହିକି ଗୋପାଳୁଣି ତୁଳେ ମୁଇଁ। କରି ନାହିଁ ରାସ 14 ବର୍ଷ ଦୂତିକା ଗୋ ଶୟନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୂତିକା। ସଜନୀ। ହଇ କି ବାପା? ଆଜି ଗୁଟେ ତମକୁ ମନର କଥାଟେ କହେବା ଲାଗି ଡାକିଛେଁ ଗୋ। ଏ ମା, ଇଥି ଲାଗି ଡାକିଥିଲ? ହଁ, ହଁ। ମୁଇଁ କାଁ କଥା କହେବା, କାଁ ସେ ବୋଲେ, କାଁ ଅସୁବିଧା ହେଲା କାଁ ବା? ମୁଇଁ ଆଜି ମଝା ନଦୀରେ ଉପରେ ଭାସି ଯିବାର ଉପରେ ଅଛେ ସଜନୀ। ମଝା ନଦୀ? ହଏ। ତତେ ଠିକ ହେଇଛେ, ତତେ ପାଏ, ତତେ ପାଏ, ତତେ ପାଏ, ମା ପର। ହଁ, ମତେ ପାଏ, ମତେ ପାଏ। ଆର୍ ଢୁଲିଆକେ ଅଧା କେଜେ, ଲିସାନ ବାଲାକେ କେଜେ ଦେବ? ହଏ, ଏଇଟା କାଣା ଭାଗ ଭୁଟା କରୁଛୁ କାଁ? ତତେ ବଡ଼ ବଡ଼ ଆର୍ କାଣ ସେ ପାଏ, ପାଏ ବୁଲଛ? ଛି, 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 ଦେଖ, ଧୁଙ୍ଗରା ପିଲା ନନା। ପାଏ ବୋଲେ ତତେ ଠିକ ହେଇଛେ ବୋଲୁଛେ ମୁଇଁ। ପାଏ ବୋଲେ ଠିକ ହେଇଛେ। ଆଏ। ଏନ୍ତା? ଆମର ବଉଦିଆ ଭାଷା ଏଇଟା ନା। ଆର୍ ଅଧା କେଜି ବୋଲେ କାଁ ହେଇଛେ? ଅଧା କେଜି ବୋଲେ କାଁ ହେଇଛେ? ତୁଇ ତ ଅଧା କେଜି, ମୁଇଁ ଅଧା କେଜି କହୁଛେ କାଁ ଗୋ ମା? ମୁଁ, ମାମୁ, ମାମୁ, ମାମୁ। ହେଁ? ରଜାର ପିଲା, କାଁ ଇତାର ଅଭାବ ଅଛେ କହ, ତୁଇ କହ। ତୋତେ ସାକ୍ଷୀ କରଛେ ଗୋ ମାମୁ। ଯେ ଏ ଟାଇମରେ ଗାଧିଥିତା, ଏ ଟାଇମରେ ଖାଇଥିତା, ରଜା ଟାଇମରେ ମଜା ସୁତିଆ ପାରିକିରି। ଅଗୋ, ମୁଇଁ ଝିଟା ପାନ୍ ଗାଧି ନି ଜାନେ, ବୁଡ଼ି ବୁଡ଼ି ନି ଗାଧଲେ ମତେ ହାୟ ନି ଲାଗେ। ବୁଡ଼ା ପାନ୍? ହଁ, ହଁ। ହେ ବୁଡ଼ଲା ସୁରା ବୁଡ଼ି ଗଲେ କେନ୍ତା କରବୁ? ସଜନୀ, ହେନ୍ତା ମଝା ନି ଦିନ ହେସେ। କେନ୍ତା ସେ? ଆଜି କାହିଁ ଜାଣିଛ? କାଇଁ ନା? ଆଜି ଯମୁନାର କୂଲେ ହେ କଦମ୍ବ ମୂଳରେ ଦେଖିଦେନି ଆଜି ଜନେକେ। ଆରେ ଯମୁନା କୂଲେ ହେ କଦମ୍ବ ମୂଳରେ ଦେଖିଦେଲି ଆଜି ଜନେକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁନ୍ଦରୀ ଲେତିରେ ଆନି ଦେବ ଘା ତାହାକେ। ଏ ଦେ ଲେତି ତ ସବୁ ଦୁକାରା ଝଡ଼ି ଗଲା ଗୋ ବୋଲଥନ୍। କାଣା? ସବୁ ଲେତି ପୁରା ଝଡ଼ି ଗଲା ଦୁକାରା, ଆର୍ କାହିଁ ପାଇମି ଜାନଦେମି। ଲେତି ବେଲେ ଖାଲି ତମେ ଆମକେ କେନ୍ତା ବୁଝସ ଗୋ? କାଣା ସେ? ଲେତି ଅର୍ଥ ଆମ୍, ଠିକ୍ କଥା। ହଁ। ଆମ୍ ଯେନ୍ତା ଗଛେ ପାଚିଥିଲେ ସୁନ୍ଦର ଦିଶଥିସି, ହଁ। ହଳଦିଆ ବର୍ଣ୍ଣ ଯେନ୍ତା ଦିଶଥିସି, ହଁ। ହେନ୍ତା ସୁନ୍ଦରୀଟା ଗୁଟେ ଏଇ ଯମୁନା କୂଲେ କଦମ୍ବ ମୂଳରେ ଦେଖିଛେଁ। ଏ ମା, ହେଇଥିବା ଗୋ। ହଇ ଗୋ। ତୁମେ ବି ଯାଇଥିଲ ଯମୁନାକେ? ହଁ। ମା ଗୋ, ତୁଇ ପପନୁ ଉଠିକିରି ପଲେଇ ଯାସ୍ କାଁ ବସି? ପପନୁ? ହଏ। 4 ବାଜି ଗଲେ ମୋର୍ କୋଟ ଅଛେ। ତୋର ଆଖି ଝୁମରା ନେ ନେ। 4 ବାଜି ଗଲେ, ହଁ। ଆର୍ ମତେ କାହିଁ ଭେଟବ? ଆହା, ଯେ କାଁ ହେଲା ସେଟା କହ ତ ମତେ। ଏଁ? କାଁ ହେଲା? କାଁ ହେଲା କହ? ନି କହେ ନା। ନା ବା କହ, ମୋର୍ ମୁଡ୍ ଖାବୁ। ଆ, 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 କହିଆ, ଆ, କହିଆ, କହିଆ। ଦେଖା, ଟେକି ଦେଖା, ଅଣ୍ଟାକେ ଟେକି ଦେ ଟିକେ। ଛୁଆ ପକେଇଟା ହେ ଦିନର କଥାକେ ଗୋଠେଇଥା। ଆଗୋ, ବଦଲା କି ଆମର ଛୁଆକେ ଧରତା। ଏ ଦୂତୀ ବଦଲା, ଦେ ଚମକି ଦେ ଛୁଆକେ ଦେ ଛାଡ଼ି ଦେ। ଦୂତୀ ଗୋ, ହେନ୍ତା ନୁହେଁ ସେ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆଗ ସପନ ସୁରେଖେ, ଆରେ ଯମୁନା କୂଳରେ, ଇ ଜନେ ଚୁରେଇ ନେଲା ମୋର୍ ମନ। ଆଗ ସପନ ସୁରେଖେ ଯମୁନା କୂଲେ ଗୋ, ଇ ଜନେ ଚୁରେଇ ନେଲା ମୋର୍ ମନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ସପନ ସୁରେଖେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଆର୍ ସପନ ସୁରେଖେ ଯମୁନା କୂଲେ ଗୋ, ଇ ଜନେ ଚୁରେଇ ନେଲା ମୋର୍ ମନ। ରାନୀ ରେ, ଆଜି ଭେଟିଛେଁ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ହେ କିଶୋରୀ। କି ବାପା? କାଁ ହେଇଛେ ଜାନଛ? କାଣା ଗୋ? ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ଗୋ ବସଲା ମୋର ମୟାର କୁଲେ। ଏ ମା! ଦେଖଲୁ, ଦେଖଲୁ, ବୁଆ ମରୁଛେ ଆର୍ ବସଲା ସୁଜି ହୁଙ୍ଗି ଦଉଛେ। ଆ? ମା ଗୋ। ହଏ ଗୋ, ତମେ ମୋର କୁଲେ ବସ ବଇନି। କାଁ ବାର ସେ? କି ମୋର ସେ ସପନ ରାନୀ ଆଇଲେ ଆର୍ ମୋର କୁଲେ ବସେ ବଇନି। ଯା ଗୋ। ତୁଇ ସବୁବେଳେ କୁଲ କୁଲା ପାରି ଦେଲେ କିଏ? ଆର୍ ଦୂତୀକେ ନି ରଖି ପାର, ଯାର୍ କୁଲେ ପାରି ତାର୍ କୁଲେ ବସି ଦେସି। ମତେ ଲୁବେସୁ, ଛୁଆ ଲୋକକେ ଦେଖ ଆର୍ ତୋର ଦି ମୁଡ଼କେ ଦେଖ। ବାବୁରେ, ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ଗୋ ବସଲା ମୋର ମଝାର କୁଲେ ଗୋ। ରାନୀ ବସଲା ମୋର ମଝାର କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଲା। ଚୁମା ଚୁଡ଼େ ଦେଲା ଗାଲେ। ମୁଇଁ ଜାନୁଛେଁ, ମୁଇଁ ଜାନୁଛେଁ। ଇ କାଣ୍ଡ କରବା ଲାଗି ତୁଇ ମତେ ଇଟା କହେବା ଲାଗି ଡାକିଛୁ। ଇଟା ସପନର କଥା କହେମା, ମା ପର ହରିର ମା। ଓହୋ, ତୁଇ ତ ଯେନ୍ ପ୍ରକାର କହୁଛୁ, ସତ୍ ବି ତ ଲାଗୁଛେ। ଇଟା ସପନର କଥା, ଇଟା ସପନେ ହେନ୍ତା ହେଇଛେ। ଆର୍ କେନ୍ତା କେନ୍ତା ବି ହେଲା କାଁ? କେନ୍ତା ହେଇଛେ ନା? ଆଗୋ ତାର ହସି ନେ ଝରୁଥାଏ ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁଥାଏ ଧନ। ଏ ତାର ହସି ନେ ଝରୁଥାଏ ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁଥାଏ ଧନ। ଆରେ ଦୂତୀ ଆଜି ଭେଟି ଯେ ସପନ, ରାନୀ ରେ ଆଜି ଭେଟି ଯେ ସପନ। ହଏ କି ସଜନୀ? ହଏ କି ବାପା? ଆର୍ କାଣା ହେଇଛେ ଜାନଛ? ଆର୍ କାଣା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର୍ ତ ଦିହେ ଯାଉଥାଏ ରଜି। ଆରେ ଦେଖିଦେଲା ବେଲୁ, ହଏ ଗୋ ଦୂତୀ, କାମର ଜୀବନ ହେମୁଥାଏ କସି। ମା ଗୋ, ମା ଗୋ, ମା ଗୋ, ବା। ମଜା ଖୁସି ହଉଛୁ। ଏନ୍ତା ଶାଢ଼ୀ ବରା ମୋର ବି ତାନ୍ଟା। ତମର ମେନ୍ତା ଶାଢ଼ୀ ନୁହେଁ ସେ। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ତାକର ଦିହିକେ ରଚି ଯାଉଥାଏ ଗୋ। କାଁ ଶାଢ଼ୀଟେ ପିନ୍ଧିଥିବା ଗୋ? କାଁ ଶାଢ଼ୀ ହେଇଥିବା ଗୋ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଦେଖିଦେଲା ବେଲୁ, ହଏ ଗୋ ଦୂତୀ, କାମର ଜୀବନ ହେଉଥାଏ କସି। ଓଏ, ଓଏ। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି। ଏ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଆରେ ଦୂତୀ ଗୋ ଆଜି ଭେଟି ଯେ ସପନ, ରାନୀ ରେ ଆଜି ଭେଟି ଯେ ସପନ। ହଏ କି ସଜନୀ? ହଏ କି ବାପା? କାଣା ହେଇଛେ ଜାନିଛ? କାଣା? ଏ ତାର ଗୁରା ପଗ ପଗ ଗୁରିଆ ଗାଲେ, ଛୋଟ ଟିକଲି ଟିକା ଦୂତିକା, ଦୂତିକା ମୋର ଦୂତିକା। ଏ ମା। କାଁ ହଉଛେ କାଁ ରେ ଇଟା? ବରବାଲା। ବାବୁରେ, ଭୋଲ୍ଟେଜ। ହଁ, ହଁ। ସଜନୀ, ଏ ତାର ଗୁରିଆ ଗୁରିଆ ପୁଲକା ଗାଲେ, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଦେ, ଧରେ ଦେ। ଧରେ ଦେ, ଧରେ ଦେ। ତମେ ପରା ଧରୁଥିଲ। କାଁ ହେଲା ଧରିଦେଲେ କାଁ? ସଜନୀ, ତାର ଗୁରିଆ ଗୁରିଆ ପୁଲକା ଗାଲେ, ଆରେ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ତାର ଗୁରିଆ ଗୁରିଆ ପୁଲକା ଗାଲେ, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା କହ, ହେ ରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁଲଗୁଲିଆ ଗାଲକେ ଧରି ରେ କରିନେ ଦିଘା ଗେଲ। ଏ ତାର ଗୁଲିଆ ଗୁଲିଆ ଗାଲକେ ଧରି ରେ କରିନେ ଦିଘା ଗେଲ। ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ, ତାର ଟୁମକା ଟୁମକା ଗାଲ, ତାର ମୋରା ରେ ଗାଲ। ଏ ତାର ଗୁରିଆ ଗୁରିଆ ଡାଣାକେ ଧରି ରେ କରିନେ ଦିଘା ଗେଲ। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେତା ଗୋ, ଘେରା ବିକାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ କି ସଜନୀ? ହଏ କି ବାପା? ଆଜି ସେଇ ଯମୁନା କୂଲେ କଦମ୍ବ ମୂଳରେ ସ୍ୱପ୍ନରେ ମୋର ମାଇକେ ଦେଖିଲେ ବୋଇଲେ ମୋର ମନଟା ଠିକ୍ ନାଇଁ ନ, ସେଥିଲାଗି ମୋର ମାଇ ନିକେ ଖାଯିବ ବୋଲି ତମକୁ ମୁଇଁ ଡାକି ଦେଇଛେ। ଓ, ଇ କଥା କହବା ଲାଗି ଡାକିଛୁ ଇଟା? ହଁ, ହଁ। ମୁଇଁ ଯା କାଁ କଥା କହେବାରେ ବୋଲୁଛେ। ଆର୍ କାଁ କଥା କହେମି ଗୋ? ଥୁତନାକେ ଡୁଙ୍ଗୁଛେ। ସଜନୀ, ମୋର କାଣାର ଅଭାବ ଅଛେ କହ? ଅଭାବ ତ କିଛି ନାଇଁ ନ ଯେ। ଖାଲି ଅଭାବ ହେ ଗୁଟେ ନ। ଆଗା ବାବୁ, ତୋର ଅଭାବ ନାଇଁ ଯେ କାଁ ହେଲା? ମୋର ତ ଅଭାବ ଅଛେ। କେନ୍ତା? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନୁ ଛାଡ଼ି ଦେଲ? କେବନୁ ବେଲେ 6 ମାସ ହେଇଗଲା ନ। ତତେ କେବରେ 6 ମାସ ହେଲା ନ? ଏ, ମତେ କେବରେ 6 ମାସ ହେଲା ନ, କାଲ। ଆରେ ଦୁତି, କାମ କବାର ଛାଡ଼ବାର 6 ମାସ ହେଲା ନ। ଆରେ ମତେ 6 ମାସ ହେଲା ନ ବଲ। ଆର୍ ଯାଇତି ବି। ହଁ। ହେଲେ ମାଇ ବଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ ମାଷ୍ଟରମ୍ ଦେଖ ଗୋ। କିଏ କହେଲା ନି ଚଲେ? ଚଲବା କା? ନି ଚଲେ। ସମସ୍ତେ ଜାନିଛନ୍, ମାଇ ଭଞ୍ଜା କେନ୍ତା କରି ଚଲବା। କାଁ ବୋଲଛ ଯେ? କାଁ ବୋଲୁଛେ ଯେ? ହଁ। ମାମୁ, କାଥି ଲାଗି ନାଇଁ ଯା ବୋଲୁଛେ ଜାନିଛୁ? କାଁ ହେଲା ଜି କେନ୍ତା ବସୁ ଗୋ? କେନ୍ତା ଗୋ? ତୁଇ ଗୁଡ଼ା ନାଇଁ ଛାଡ଼ବୁ, ଗୁଡ଼ା ଧରିଥିବୁ। ତୁଇ ତ ଗୁଡ଼ା ଭିତରେ ଅଛୁ, ମୁଇଁ କେନ୍ତା କରି ନାଇଁ ଛାଡ଼େ? ମୁଇଁ ଗୁଡ଼ା ଛାଡ଼ଲେ ତୁଇ ଗୁଡ଼ା ନାଇଁ ଧରୁ। ନାଇଁ ଅଛେ। ଯେ ମାମୁ, କାଥି ଲାଗି ନାଇଁ ଯା ବୋଲୁଛେ ଜାନିଛୁ? କାଁ ହେଲା ଯେ? ଆଗ ନୀଲମଣି, ହେ ନୀଲ ମାଧଇ ଗୋ। ଏ କଳା କାନୁ ନୀଳ ମାଧଇ। ଆରେ! ଉଦ୍ଧବର ମା ବୋଲବୁ। ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗେ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁ ଗେ, କେନ୍ଥି ଲାଗି କହୁଛେ ଜାନିଛୁ? କାଁ ହେଲା ଯେ? ଆଗ ରାଧାକେ ତ